ମୁଇଁ ଇହାଦେ ଏଇଛେଁ ଇଟା ରାମ ମନ୍ଦିର, ଯେନେ କଣ୍ଟାବାଞ୍ଜିର, ଆପଣମାନେ ଦେଖିପାରୁଥିବେ, ସେଟା ଏଣ୍ଟ୍ରି ଗେଟ୍ ଅଛେ। ହେତି କରି ମୁଇଁ ଇହାଦେ ଭଗବାନ ରାମ ମନ୍ଦିର ନିକେ ଯାଇକରି ଦର୍ଶନ କରମି ଆର୍ ଆପଣମାନଙ୍କୁ ହେନର ଭିଜୁଆଲଟା ଦେଖାମି, କେନ୍ ପ୍ରକାର ବନିଛେ, କେନ୍ତା ଅଛେ ଯେ। ଏବେ ଜଷ୍ଟ ହନୁମାନଜୀର ସାମନାଥି ଅଛେଁ, ପାଖେ। ଆରୁ ମୋର୍ ଠାନୁ ଇଟା କେତେ ଦୂର ଅଛେ ଦେଖିପାରୁଛନ୍। ଆରୁ ଗଦା କେଡ଼େ ଅଛେ ଯେ ଦେଖିପାରୁଛନ୍। ଗଦା ତ ଆମର୍ ବିଲ୍ଡିଂ ବନାଲେ ଗୁଟେ ପରସ୍ ହେବା, ଇଟା ଗୁଟେ ଷ୍ଟେୟାର ହେବା। ଆର୍ ଆଗକେ ଆର୍ କେଡ଼େ ବଡ଼ ଥିବେ ଯେ ଆପଣମାନେ ଜାଣିପାରୁଥିବେ। ଦେଖ, ଇଟା ହନୁମାନଜୀର ପାଦ୍ କେଡ଼େ ଅଛେ। ଇଟା ହଉଛନ୍ ରାମ ଭକ୍ତ ହନୁମାନ, ଯେନ୍ଟା କି କଣ୍ଟାବାଞ୍ଜି ରାମ ମନ୍ଦିର ଠାନେ ଭଗବାନର ପ୍ରୋଟେକ୍ସନ୍ ଲାଗି ଠାଡ଼୍ ହେଇଛନ୍। ଆରୁ ଯେନ ରାମ ମନ୍ଦିର ଥିସି, ସେଠାନେ ଆମର ହନୁମାନ ସେଠାନେ ଜୁଗିଥିସନ୍। ଆଉ ମୁଇଁ ଆଜ୍ଞାମାନେ କଣ୍ଟାବାଞ୍ଜିର ଯେନ୍ ଯାଇଥିନି ରାମ ମନ୍ଦିରକେ, ମୋର୍ ସାଙ୍ଗେ ବହୁତ ଅଘଟଣଟେ ଘଟଲା, ଯେନ୍ଟା କି ଆର୍ କାହାରି ଲାଇଫ୍ରେ ନାଇଁ ଘଟୁ ବୋଲିକରି ଭାବୁଛେଁ। ମୁଇଁ ଇଠାନ୍କେ ଯାଇଥିନି, ଏନ୍ତା ଗୁଟେ ଘଟଣା ଘଟଲା ଆଜ୍ଞାମାନେ, ଆପଣମାନେ ଜାନଲେ ପୁରା ଆଶ୍ଚର୍ଯ୍ୟ ହେଇଯିବେ। ଆଉ ଦେଖୁନ୍, ଇଟା ହଉଛେ ସେ ରାମ ମନ୍ଦିର, ଯେନ୍ ରାମ ମନ୍ଦିରକେ ମୁଇଁ ବୁଲି ଯାଇଛେଁ ଆପଣମାନଙ୍କୁ ଦେଖାବାର୍ ଲାଗି। ଆଉ ମୁଇଁ ହନୁମାନର ଆଗାଡ଼େ ଥାଇକରି ଯେନ୍ ଗୁଟେ ଭିଡ଼ିଓ ଦେଖେଇଥିନି, ଇହାଦେ ମୁଇଁ ତାର୍ ପଛଆଡ଼େ ଥାଇକରି ଗୁଟେ ଭିଡ଼ିଓ ଦେଖଉଛେଁ। ଆରୁ ମୋର୍ ସାଙ୍ଗେ ଏନ୍ତା ଜିନିଷଟେ ଘଟଲା ଯେ ଆପଣମାନଙ୍କୁ ଇହାଦେ ବତାମି। ଇଟା ମୁଇଁ ଜଷ୍ଟ ସାମନାକେ ଅଛେଁ, ଗେଟ୍ ସାମନା ଥି ରାମ ମନ୍ଦିରର। ଜଷ୍ଟ ଇହାଦେ ମୁଇଁ ଇଟା ଏଣ୍ଟ୍ରି ମାରଲା ପରେ କେନ୍ତା ଅଛେ ଭିଜୁଆଲଟା ଦେଖୁନ୍, ତାପରେ କାଣାଟା ଘଟଲା ଯେ ମୁଇଁ ଆପଣମାନଙ୍କୁ ଦେଖାମି। ପହେଲା ଶ୍ରୀ ରାମ ଭଗବାନର ଷ୍ଟାଚୁ ଦେଖମା। ଆପଣମାନେ ଦେଖିପାରୁଥିବେ କେତେ ପ୍ରକାର ଦେବୀ ଦେବତାମାନେ ଅଛନ୍ ବାହାରିକେ। ଇଟା ହଉଛେ ସେ ଜାଗା, ଯେନ୍ ଜାଗା ଥି ମୁଇଁ ଇହାଦେ ଅଛେଁ, ଶ୍ରୀ ରାମ ମନ୍ଦିର କଣ୍ଟାବାଞ୍ଜିର। ବହୁତ ପ୍ରକାର ଦେବୀ ଦେବତା ରହେସନ୍, ଯେନ୍ଟା କି ଆମେ ହେତେ ଲୋକକେ ନି ଜାନମା। ଇଟା ଶ୍ରୀ ହନୁମାନ ବି, ଇଠାନେ ଛୋଟ ହନୁମାନ ଗୁଟେ ବି ଅଛନ୍। ମୁଁ ଏବେ ଜଷ୍ଟ ଇଟା କଣ୍ଟାବାଞ୍ଜିର ରାମ ମନ୍ଦିର ନିକେ ବୁଲି ଆସିଛେଁ। ରାମ ମନ୍ଦିର କେନ୍ତା ଅଛେ ଆପଣମାନଙ୍କୁ ଦେଖାବାର୍ ଲାଗି ଯାଉଛେଁ। ମୁଇଁ ଯେତେବେଲେ ଏଠାନ୍କେ ବୁଲିଥିନି, ଏଠାନେ ବହୁତ୍ ଖରା ହଉଥିଲା। ଇ ଜିନିଷଟେ କାହାରି ଲାଇଫ୍ରେ ନାଇଁ ହଉ, ପୁରା ସୁଖ ଶାନ୍ତିରେ ସମସ୍ତେ।